ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ନମସ୍ତେ। ମୁଇଁ ସୀମା ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ସୀମା ସୁଇଟ୍ ଲାଇଫ୍‌କେ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ବହୁତ ଭଲସେ ଥିବେ। ଆମେ ବି ବହୁତ ଭଲସେ ଅଛୁଁ। ଆଉ ବାଜିଗଲାନ 11ଟା, ମୁଇଁ ଆଜି ରନ୍ଧା ବଢ଼ା ନାଇଁ କରବାର୍ ତେ ଏବେଟା ଷ୍ଟାର୍ଟ କରମି। ଆଉ ପୁଅଝିତା ଲାଗି ତ ସମସ୍ତେ ମାର୍କେଟିଂ କରି ସାରିଥିବେନ, ସମସ୍ତେ ଶାଢ଼ୀ ମାନେ କିଣି ସାରିଥିବେନ। ଆଉ 2 ଦିନ ପରେ ଯେହେତୁ ପୁଅ ଜିଉଁତି ଆସୁଛେ, ଆଉ ମୁଇଁ ବି ଶାଢ଼ୀଟେ ଆନିଛେଁ, ଦେଖାମି କେନ୍ତାଟା ଆନିଛେଁ। ହଜବେଣ୍ଡ ଆନିଦେଇଛନ୍ ତାକର୍ ଚଏସ୍‌ରେ। ଚାଲୁନ୍ ରନ୍ଧା ବଢ଼ା କର୍ମା, ଫିର୍ କଥା ହେମା ପରେ। ନିନି ଇଟା ବୁଲି ବାହାରଲାନ ତାର୍ ବାପାର୍ ସାଙ୍ଗେ। ଆଉ ଆମର୍ ନିନି ନାଁ ହଉଛେ ସାୟସା ପାତ୍ର। ଆଉ ତାହାକେ 2 ବରସ୍ 2 ମାସ୍ ହେଲା ଇଟା। ଆଉ ସବୁଦିନ ଏନ୍ତା ବୁଲି ଯାଏସି ତାର୍ ବାପାର୍ ସାଙ୍ଗେ। ତାର୍ ବାପା ଅଫିସ୍ ଲାଗି ରେଡ଼ି ହେଲେ କି ସେ ଫାଷ୍ଟ ବାହାରିଥିବାନ। ଆଉ ସବୁଦିନ ତାହାକେ ଫାଷ୍ଟ ବୁଲାସନ୍, ବୁଲେଇ ନେସନ୍, ତାର୍ ପରେ ଅଫିସ୍ ଯାଏସନ୍। ନିନି ଏବେ ବେଲେ କାନ୍ଦବା ସେ, ବହୁତ ଜିଦି ଏ, ଜିଦି ଟିକେ ହେଇଯାଇଛେ, ବହୁତ ଟିକେ କାନ୍ଦସି, ଭୁର୍ତେ ବି ନି ହୁଏ। ଆଉ ଘରେ ଏକଲା ରହିଯାଉଛି, ହେଥିର୍ ଲାଗି ତାହାକେ ଫାଷ୍ଟ ସକାଲୁ ବୁଲାବେ, ନହେଲେ ସନ୍ଧ୍ୟାରେ ବୁଲାବେ। ଇଟା ଯାଉଛନ୍ ଦୁଇ ବାବୁଜୀ। ଆଉ ମୁଇଁ ଏବେ ରାନ୍ଧି ଯିମି ରନ୍ଧାରକି। ଆଉ ଇଟା ଆମର୍ ସାମ୍ନା ରୋଡ଼୍ ଏ। ଆଉ ଚାଲୁନ୍ ରାନ୍ଧି ଯିମା। ରନ୍ଧା ଇଟା ମୁଇଁ ଷ୍ଟାର୍ଟ କରିଦେଲିନ। ଭାତ୍ ପାଏନ୍ ବସେଇ ଦେଇଛେଁ, ଆଉ ହେଟା ଗ୍ୟାସ୍‌ରେ ଆଲୁ ସିଝାବାର୍ ଲାଗି ପାଏନ୍ ବସେଇ ଦେଇଛେଁ। ଆଉ ଆଜି ତ ତୁନ୍ ଶାଗ୍ ନାଇଁ ଆନି, ସେ ବରଗଡ଼ ଯାଇଛନ୍। ଆଉ ଏଟା ଭାତ୍ ଫୁଟୁଛେ, ଆଉ ଆଲୁ କାଟିଦେଲିନ, ହେଟା ସିଝାମି। ଆଉ ଏଟା କାଲିରର୍ ଶାଗ୍ ଥିଲା ଟିକେ, ରାନ୍ଧିଦେମି। ବାଛି ଦଉଛେଁ ଏଟା, ଆଉ ଏଟା କାଟୁଛେଁ। ମୋର୍ ପଛଆଡ଼େ ଯେନ୍ ଅଛେ ଫଟୋଟେ ଦେଖୁନ୍, ହେଟା ମୋର୍ ଶଶୁରର ଫଟୋ ଆଏ। ଆଉ ମୋର୍ ଶଶୁର୍ 2023ରେ ଫେବୃଆରୀ ମାସେ ଏକା ଖରାପ୍ ହେଇଗଲେ। ଆଉ ବହୁତ୍ ଖରାପ୍ ଲାଗ୍ସି ତାହାକୁ ଭାବଲେ। ସେ ଥିଲେ ଯେ ବହୁତ୍ ଭଲ୍ ଲାଗୁଥିଲା ଘର୍। ସବୁବେଲେ ମୋର୍ ସାଙ୍ଗେ କଥା ହଉଥାନ୍, ପୁରା ସାଙ୍ଗ୍ ଭଲିଆ କଥା ହଉନ୍, ସବୁ କଥା ସେୟାର୍ କରନ୍। ସେ ନାଇଁନ ବୋଲି ମତେ ବି ଆଉ ଭଲ୍ ନାଇଁ ଲାଗେ। ଆଉ ଯେନ୍ତା କଲେ ଘରର୍ ମୁରବୀ ଯଦି ଖରାପ୍ ହେଇଯାଉଛନ୍ ବେଲେ ଘର୍ ଆଉ ଷ୍ଟ୍ରଙ୍ଗ୍ ନାଇଁ ରହେନ। ଘରର୍ ନିହି ଯଦି ଭାଙ୍ଗିଗଲା, ଘର୍ ଷ୍ଟ୍ରଙ୍ଗ୍ ନାଇଁ ରହେ। ଏଟା ସତ୍ କଥା ଏ। ଆଉ ହେନ୍ତା ଆମର୍ ଘର୍ ହେଇଯାଇଛେ। ଆଉ ବାପା ବହୁତ୍ ବଢ଼ିଆଁ ଥିଲେ, ବହୁତ୍ ବେଲେ ବହୁତ୍ ବଢ଼ିଆଁ ଥିଲେ। ମତେ ତ ବହୁତ୍ ଭଲ୍ ଲାଗେ, ବହୁତ୍ ମିସ୍ କରସିଁ। ଆଉ ଏଇଟା ମୁଇଁ କାଟିଦେଲିନ ତୁନ୍ ଶାଗ୍। ଏଇଟା ଆମିଲ୍ ବସାମି, ଶାଗ୍ ରାନ୍ଧମି ଆଉ ଆଲୁ ଭର୍ତ୍ତା କରମି। କାଟି ଦେଇଛେଁ। ଆଉ ଏଇଟା ଦେଖୁନ୍, ଆମର୍ ରନ୍ଧା ଘରର୍ ବାଲକୋନି ଆଡ଼ର୍ ଭିଉ ଏଇଟା। ସବୁ ଗ୍ରୀନ୍ ଗ୍ରୀନ୍ ଅଛି। ଆଉ ଯେନ୍ ରୋଡ୍ ଦେଖା ଯାଉଛେ, ଏଟା ରେଲୱେ ଷ୍ଟେସନର ରାସ୍ତା ଏ। ରାଇଟ୍ ସାଇଡ୍ ରେଲୱେ ଷ୍ଟେସନ ଆଡ଼େ ଆଉ ଲେଫ୍ଟ ସାଇଡ୍ ହେଟା ବିକ୍ରମ ଛକ୍ ଡେଲି ମାର୍କେଟ ଆଡ଼େ ଅଛି। ଆଉ ଆମେ ତ ଇନୁ ଭଡ଼ା ଅଛୁଁ, ଏଟା ଭଡ଼ା ରହୁଛୁଁ ବଲାଙ୍ଗୀରରେ। ଆଉ ଏଇଟା ଆମେ ଭାତ୍ ବନେଇଛେଁ, ଦେଖୁନ୍, ଭାତ୍ ରାନ୍ଧିଛେଁ, ଆମିଲ୍ ଆଉ ଆଲୁ ଭର୍ତ୍ତା ଆଉ ଶାଗ୍ ଇଟା ହେଇଗଲାନ, ନିନିକେ ଖୁଆମି ଏବେ। ଆଉ କଂସା ଥାଲିରେ ଛୁଆମାନଙ୍କୁ ଖୁଆବ ବେଲେ ମେମୋରି ପାୱାର ବଢ଼୍ସି ବୋଲି କହେସନ୍, ହେଥିର୍ଲାଗି ମୁଇଁ ଇଟା କଂସା ଥାଲିରେ ଖୁଆସି। ଆଉ ଇ କଂସା ଥାଲି ହଉଛେ ଆମର୍ ନିନିର ଭାତ୍ ଖୁଆନି ଥାଲି, ଆମର୍ ଇ ଶାଶ୍ ଘରେ ଦେଇଛନ୍, ତାର୍ ନାନା ଖୁଏଇଛନ୍ ଯେ। ଆଉ ସିଏ ଟିକେ ଲେଥା ହେଲେ ବହୁତ୍ ଭାତ୍ ଖାଏସି ନିନି। ସବୁ ଖାଏସି, କିଛି କେ ନାଇଁ ବାନେ ସେ। ସବୁ କେ ତାର୍ ପସନ୍ଦ, ଖଟା, ମିଠା, କଷା, ପିତା ସବୁ ଏକା ସେ ଖାଏବା। ଆଉ ଇଟା ଖାଉଛେ ଦେଖୁନ୍, ତାର୍ ସେ ନିଜେ ଖାଏବା ବେଲେ ଖାଲି ଭାତ୍ ଖାଲି ଖାଏମି ବଲସି, ଆଉ ଖୁଏଇଦେଲେ ସବୁ ଖାଏବା। ଏଟା ତାର୍ ଖାଉଛେ, ମୁଇଁ ଖାଏମି ଦିଅ ବଏଲା। ଖାଇଦେ, ସବୁ ଖାଇଦେ ଧନ। ଖାଉଛେ, ଫିର୍ ମୁଇଁ ଖୁଏଇଦେମି ତାହାକେ, ସେ ଟିକେ ଖାଏବା ଆଉ। ବାପା ଭେରି ଗୁଡ୍ କହେବେ, ଖାଇଦିଅ, ଖାଇଦିଅ। ଏତେ ବଢ଼ିଆ ଯେ ନାଇଁ କହୁନ, ସିଏ ପୁରା ବଡ଼୍ ମା'ଙ୍କର ଭଲିଆ ତାର୍ ବାପାକେ ମତେ କେୟାର କରବା। ତାର୍ ବାପାକେ ତ ସକାଲୁ ଏକା ସେ ଗାଧେଇ କରି ଆଇଲେ କି କହିଥିବା ନ, "ବାପା, ଇ ଡ୍ରେସ୍ ପିନ୍ଧ, ସେ ପ୍ୟାଣ୍ଟ ପିନ୍ଧ, ବୁଲି ଯିମା" ବୋଲିକରି ସବୁ ବତାବା। ଯଦି ଭଲ୍ ନାଇଁ ଲାଗୁଥିଲେ ବି ସେ କହେବା ଯେ, "ମା, ଭଲ୍ ନାଇଁ ଲାଗବାର୍ ଆଜି" ବଲବା, ଗୋଡ଼କେ ଚିପି ନେବା। ମୋର୍ ତ ମା ଘରେ ମା ନାଇନ, ଇଟା ହିଁ ଏକା ମୋର୍ ମା ଏ। ମୋର୍ ମା ଏକା ମୋର୍ ଘରକେ ଆଇଛେ ଭଲିଆ ଲାଗ୍ସି ମତେ। ଆଉ ଏଇଟା ତାହାକେ ଖୁଏଇ କରି ମୁଇଁ ଶୁଏଇ ଦେଲିନ। ଆଉ ଶୁଇଲେ ଟିକେ ଉସ୍ତାରେ ଏଇଟା ଭିଡ଼ିଓ ଫିଡ଼ିଓ ଏଡ଼ିଟ୍ କରିହେବା। ଆଉ ଏବେ ଦେଖମା ମୋର୍ ସମ୍ବଲପୁରୀ ଶାଢ଼ୀ କେନ୍ତାଟା ଆଇଛେ ଯେ ଦେଖୁନ୍। ଆଉ ଦେଖୁନ୍ ଏଇଟା। ଏଇଟା ଦେଖୁନ୍, ସେ ଶାଢ଼ୀ ଏ। ବରପାଲିରୁ ଆନି ଦେଇଛନ୍, ସୀମାଞ୍ଚଲ ବସ୍ତ୍ରାଳୟନୁ। ଆଉ ଦେଖୁନ୍ କେନ୍ତା ଶାଢ଼ୀ ଅଛି। ବରପାଲିରେ ଟିକେ ଶସ୍ତା ମିଲସି ବୋଲସନ୍ ଶାଢ଼ୀଟା, ହେଥିର୍ଲାଗି ମୁଇଁ ବରପାଲିରୁ ଆନିଦେବ ବୋଲିଥିଲି। ଯେହେତୁ ବଲାଙ୍ଗୀର, ବରଗଡ଼କେ ସେ ଡ୍ୟୁଟି କରି ଯାଏସନ୍ ମଝିରେ ମଝିରେ। ତ ଦେଖୁନ୍ ଶାଢ଼ୀ କେନ୍ତା ଲାଗୁଛେ। ମତେ ତ ବହୁତ ପସନ୍ଦ ଲାଗଲା ଇ ଶାଢ଼ୀ, ବାକି ଟିକେ କଷ୍ଟଲି ଏ। ଆମର୍ ବଲାଙ୍ଗୀରରେ ବି ଯେନ୍ତା ରେଟ୍, ବରପାଲିରେ ବି ସେମ୍ ରେଟ୍ ହେନ୍ତା ପଡ଼ଲା ଭଳିଆ ଲାଗୁଛେ। ଇଟା 12,500 ଲେଖା ହେଇଛେ, ବାକି ଡିସକାଉଣ୍ଟରେ 9000 ପଡ଼ିଛେ। ତ ବଲାଙ୍ଗୀରରେ ବି ଏତେ ପଡ଼ିଥିତା ଭଳିଆ ଲାଗୁଛେ। ବାକି ତାର୍ ୱାର୍କଟା ବହୁତ ବଢ଼ିଆ ଲାଗଲା ମତେ, ବହୁତ ଫିନିସିଂ ହେଇଛେ। ଇନୁ ଟିକେ ଡିଫରେଣ୍ଟ ଏ ଇନର୍ଥୁ। ତାର୍ ମୁହଁଟା ଏଇଟା। କେନ୍ତା ଲାଗୁଛେ ପ୍ଲିଜ୍ କମେଣ୍ଟ କରି କରି ବତାବି, କେନ୍ତା ଲାଗଲା ମୋର୍ ଶାଢ଼ୀ ଯେ। ବାକି ମତେ ତ ବହୁତ ପସନ୍ଦ ଲାଗିଛେ। ଆମର୍ ବଲାଙ୍ଗୀରରେ ସମ୍ବଲପୁରୀ ଶାଢ଼ୀ 40% ଡିସକାଉଣ୍ଟ କରସନ୍, ଏଟା ବରପାଲିରେ 30% ଡିସକାଉଣ୍ଟ କରି କରି ଦିଆହେଇଛେ। ଆଉ 9000 ବେଲେ ଭାବୁନ୍ କେନ୍ତା ଶାଢ଼ୀକେ ଦେଖ ଆଉ 9000କେ ଦେଖ, ଫେନ୍ସି ଶାଢ଼ୀ ତ ନଟା ହେଇଯାଇଥିତା। ଆଉ ଆଜିକାଲି ତ ସମ୍ବଲପୁରୀ ଟ୍ରେଣ୍ଡ ଏକା ଚାଲୁଛେ, ଯେନ୍ ପୂଜା ପାଠ୍ ହେଲେ ଆଜିକାଲି ସବୁ ସମ୍ବଲପୁରୀ ପିନ୍ଧି ବସୁଛନ୍। ଆଉ ଏଇଟା ମୋର୍ ଫାର୍ଷ୍ଟ ସମ୍ବଲପୁରୀ ଶାଢ଼ୀ ଏ, ଫାର୍ଷ୍ଟ କରି ଘିନିଛନ୍ ହଜବେଣ୍ଡ। କେବେ ତ ନାଇଁ ଘିନବାର୍ ତେଲ୍, ବାକି ସବୁ ଯେତେ ଅଛି ସମ୍ବଲପୁରୀ ସବୁ କୁନୁଆ ପାଇଲାଟା ଏ, ଇନୁ ସେନୁ ଦେଲାଟା। ଆଉ ଏଇଟା ମୁଇଁ କାଲି ରାତି ଖୋଲିଥିଲି। ଆଜି ତ ଶନିବାର, ଗୁରୁବାର ଦିନ ଆନି ଦେଇଥିଲେ ଏଇଟା। ବରଗଡ଼ ଯାଇଥିଲି, ଡ୍ୟୁଟି ଯାଇଥିଲି, ବରପାଲି ନେ ଏଟା କିଣିଦେଲେ। ଆଉ ତାକର୍ ଚଏସ୍ ନା ମତେ ବହୁତ ପସନ୍ଦ ଲାଗ୍ସି, ମୋର୍ ଚଏସ୍ରୁ ବି ତାକର୍ ଚଏସ୍ ମତେ ବହୁତ ଭଲ୍ ଲାଗ୍ସି। ଆମେ ଯେତେବେଲେ ଇନୁ ମାର୍କେଟିଂ କରସୁଁ, ଦୁଇ ଜଣ ଯାଏସୁଁ, ମୁଇଁ ଗୁଟେ ଦେଖ୍ସି, ସେ ଗୁଟେ ଦେଖ୍ସନ୍। ମୋରଟା ତ ପସନ୍ଦ କରସନ୍ ସେ, ବାକି ତାପନେ ଯେନ୍ଟା ମତେ ଦେଖାସନ୍, ତାକର୍ଟା ମତେ ବହୁତ ଭଲ୍ ଲାଗ୍ସି। ତ ତାହାକୁ ଏକା ଲାଇଟ୍ କଲର୍ ମାନେ ପସନ୍ଦ ବହୁତ। ତ ଏଇଟା ତାକର୍ ଚଏସ୍ରେ ଆନି ଦେଇଛନ୍, ଆଉ ମତେ ବି ବହୁତ ଖୁସି ଲାଗଲା ଏଇଟା। ଆଉ ମୋର୍ ଭିଡ଼ିଓ ଯଦି ଭଲ୍ ଲାଗୁଛେ, ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ, କମେଣ୍ଟ ଟିକେ ଟିକେ କରିଦେବେ, ଫ୍ୟାମିଲି ଫ୍ରେଣ୍ଡ ମାନକର୍ ସାଙ୍ଗେ ସେୟାର କରିଦେବେ ଟିକେ ଟିକେ। ଏଇଟା ମୁଇଁ ଦେଖୁଥିଲି କାଲି ସବୁ କାଢ଼ି କରି। Thank you, dear husband, for this special saree. ଆଉ ଦେଖୁନ୍, ଏବେ ପୁରୁଣା ଭିଡ଼ିଓଟେ ଏଇଟା, ନାନୀ ଦାଦାଟା ଏଇଟା ଆମର୍ ପାଖେ ରହେସନ୍, ମୋର୍ ଶାଶୁର ମାମୁଁ ମାଇଁ ଏଇଟା ଆମର୍ ଘର୍ ପାଖେ ରହେସନ୍, ବହୁତ ବଢ଼ିଆ ଦାଦା ନାନୀ। ଆଉ ଦାଦାର୍ ସାଙ୍ଗେ ତ ହଜବେଣ୍ଡ ପୁରା ଫ୍ରେଣ୍ଡ ଆନ୍, ସେ ଦୁଇ ଜଣ ଦୁଇ ଜଣକେ ନାଇଁ ହେଲେ ନାଇଁ ଚଲନ୍। ଏଇଟା ତାକର୍ ଏନିଭର୍ସରୀ ଦିନର୍ ଭିଡ଼ିଓ ଏ। ଆମେ ଯାଇଥିଲୁ କେକ୍ଟେ ଧରି କରି, ଦୁଇଟା କେକ୍ କଟା ହେଇଥିଲା, ଟିକେ ସେୟାର କରିଦେସି ଭାବଲି। ନାନୀ ତ ତାକର୍ ଘରକେ ଗଲେ ବିନା ଖାଇକରି ଏକା ନାଇଁ ଛାଡ଼ନ୍, କିଛି ନା କିଛି ପୁରା ଖାଇବାର୍କେ ଦେବେ ଆଉ ଛାଡ଼ସନ୍। ମତେ ବହୁତ ଭଲ୍ ଲାଗ୍ସି, ପ୍ରାୟ ଯାଏସିଁ ତାକର୍ ଘରକେ, ପାଖେ ଯେହେତୁ ଅଛନ୍। ଆଉ ଇ ଭିଡ଼ିଓ ଏତ୍କି ନ, ଏଇଟା ଇନୁ ଏକା ଏଣ୍ଡ ହଉଛି। ଆଉ ଫିର୍ ଦେଖାମା ନେକ୍ସଟ ଭିଡ଼ିଓରେ, ରଖୁଛେଁ। ଜୟ ମା ସମଲେଇ, ଜୁହାର।